ତ ଭାଇମାନେ, ମୁଇଁ ତମକେ ମାନକେ ଗୁଟେ ଝଣକେ ଦେଖାବାର୍କେ ଚାହୁଁଛେଁ କି ତାଙ୍କେ 2 ଦିନ 3 ଦିନ ହେଲାନେ ଭିଡିଓ ପୋଷ୍ଟ ନାଇଁ କରବା। ତ କାଇଲେ କି ଭିଡିଓ ପୋଷ୍ଟ ନାଇଁ କରବା ଯେ ଆମେ ତାଙ୍କର ମାନଙ୍କଠୁ ଶୁଣମା। ତ ଗାଇସ୍, ଚାଲ ତାଙ୍କଠୁ ଶୁଣି ନେମା। ଗାଇସ୍, ଦେଖ କାଲୁ ଭାଇ, ଆମର ଟୁଣିଆପାଲିର ଫେମସ୍, ମାନେ ଇନଷ୍ଟାଗ୍ରାମରେ ତାଙ୍କର ଭିଡିଓ ମାନେ ଭାଇରାଲ ଚାଲିଛି। ତ ତାଙ୍କର ନାଁଟା କାଣା ଯେ ତାଙ୍କେ କହିଲେ ଭଲ ହେତା। ଆକ୍ଚୁଆଲି ମୋର ରିଏଲ ନେମ୍ ହଉଛି, ସ୍କୁଲର ନେମଟା ଲାଜ ଲାଗୁଛି କହିବା ଲାଗି, ହେଲା, ଛନ୍ଦା ଚରଣ ପାତ୍ର, ହେଲା। ମାନେ କେହି ବି ନାଇଁ ଜାନତେ, ମୋର ସାଙ୍ଗ ଖାଲି ଜାଣିଛନ୍। ରିଏଲ ନେମ୍ ହଉଛି ଛନ୍ଦା ଚରଣ ପାତ୍ର, ଆଉ ପ୍ୟାର ସେ ସୁମନ ଡାକନ୍। ଆଉ ଗଲା ଯେ ଇନଷ୍ଟାରେ ତ କାଳୁ ଭାଇ ବୋଲନା ଜାଣିଛ ଆପଣ ମାନେ। ଆଉ ତ ଭାଇ ମାନକେ ଭେଟ ହେନୁ, ଆଉ ମେଡିକାଲ ଆସିଥିନୁ ବଲାଙ୍ଗ ଯେ ଏଟା ଟିକେ ପ୍ରୋବ୍ଲେମ ଥିଲା। ତ ଭାଇ ମାନକେ ଭେଟ ହେନୁ, ବହୁତ ଖୁସି ଲାଗଲା। ଏଇ ବାଗିର ପ୍ୟାର ଦଉଁ ତ ଭାଇ ମାନେ, ହେଲା। ହଁ, ଆମର ତ ପ୍ୟାର ଅଛି ଆଉ। ହଁ, thank you. ଆଉ ଗୋଟେ କଥା, ମାନେ ଭାଇଙ୍କର ଯାହା ବି ଆଇଡି ଅଛି, ଏଇ ଭିଡିଓଟା ଯଦି ସେମାନେ ଛାଡ଼ମେ, ହେଲା, ତ ସେଇ ଆଇଡିକେ ସପୋର୍ଟ କର, ଫଲୋ କର, ହେଲା। ତା ଭାଇଙ୍କର ବି ଚ୍ୟାନେଲ ଉପରକେ ଯିବା କଥା, ହେଲା। ମକେ ଯେନ୍ତା ସପୋର୍ଟ କରୁଛ। ଏଇଲା ତ ମୋର ଟିକେ ପ୍ରୋବ୍ଲେମ ଅଛି, ଭିଡିଓ ବନେଇ ନାଇଁ ପାରବାର୍, କିନ୍ତୁ ଏଇଲା ବନେଇମା, ହେଲା, ଦଶହରା ଆଡୁ ଷ୍ଟାର୍ଟ କରମା, କାହିଁକି ନା ଏଇଲା ମୋର ଦାଦାକେ ଆଣେ ହେନେ ତ ପ୍ରୋବ୍ଲେମ ଥିଲା ଯେ। ତ thank you, ନମସ୍କାର। ତ ଭାଇ, କାଲୁ ଭାଇ ସାଙ୍ଗେ ମିଶବାର ଲାଗି ଭଲ ଲାଗଲା, ଆଉ ମିଶଲୁ ବି, ଯାହା କି କହିଲେ ତ ତାଙ୍କର ପ୍ରୋବ୍ଲେମ ଅଛି ବୋଲି ତାଙ୍କେ ଭିଡିଓ ବନେଇ ନାଇଁ ପାରୁଛନ୍। ତ ତାଙ୍କେ ବି ଭିଡିଓ ବନଉଛନ୍, ଯେମିତି ଭଲ ଭିଡିଓ ବନଉଛନ୍, ତ ଭଲ ହିଁ ଲାଗଲା। ତାଙ୍କର ସାଙ୍ଗେ ଭେଟ ହେଇକିରି ବହୁତ ଖୁସି ଲାଗଲା। ତ କାଣା ହିଁ କହେମି ୟାର, ଦେଖିବୁ ନା ଏତେ ଖୁସି ଲାଗୁଛି ଆଉ ପାଟିରୁ କିଛି ବାହାରବା ହିଁ ନାଇଁ। ଭେଟ ବି ହେଇଗଲା, ଭିଡିଓଟେ ବି ବନେଇଲୁ। ତ ହଉ, ରହିଲୁ।